ମୋନା କୁକିଂ ରେସିପିକେ ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍ ବନାମା ଆମେ ଆଜ୍ ସୋୟାବିନ୍ର ପରଠା। ଦେଖୁନ୍, ରେସିପିଟା ଷ୍ଟାର୍ଟ କର୍ମା। ସୋୟାବିନ୍ର ପରଠା ବନାବାର୍ ଲାଗି ମୁଇଁ ନେଇଛେଁ ମିଟ୍ ମସଲା, ମ୍ୟାଗି ମସଲା, କସ୍ତୁରୀ ମେଥି, ପିଆଜ୍, ନୁନ୍, ଧନିଆ ପତର୍, ଚିଲି ଫ୍ଲେକ୍ସ ଆର୍ ଲେସୁନ୍। ମୁଇଁ ସୋୟାବିନ୍କେ ବି ପହେଲା ସିଝେଇ କରି ରଖିଛେଁ, ଦେଖୁନ୍। ମିଲ୍ ମେକର୍କେ ମୁଇଁ ଦରଦରା ହିସାବେ ମୁଇଁ ପିସି ନେଇଛେଁ, ଦେଖୁନ୍। ରେସିପିଟା ପହେଲା ମୁଇଁ ଷ୍ଟାର୍ଟ କରୁଛେଁ, ଦେଖୁନ୍। ପହେଲା ମୁଇଁ କଢ଼େଇ ବସେଇଛେଁ ଗ୍ୟାସ୍ରେ। ତାପରେ ମୁଇଁ 2 ଚାମଚ ତେଲ୍ ଦେଉଛେଁ। ପିଆଜ୍ ଆଉ ଲେସୁନ୍କେ ମୁଇଁ ଟିକେ ଲାଲ୍ କରି ଭାଜି ନଉଛେଁ, ଦେଖୁନ୍। ଟିକେ ବ୍ରାଉନ୍ କଲର୍ ଆସ୍ଲେ ନି ବହୁତ୍ ବଢ଼ିଆ ଲାଗ୍ସି। ଟିକେ ଲାଲ୍ ଲାଲ୍ ଭାଜି ହେଇ ଆସ୍ଲାନ, ଦେଖୁନ୍। ଦେଖୁନ୍, ମିଲ୍ ମେକର୍ ଯେନ୍ ପିସି କରି ରଖିଥିଲି, ଇଟାକେ ଦେଇନେମା। ତାପରେ ମୁଇଁ ନେମି ଚିଲି ଫ୍ଲେକ୍ସ ହାଫ୍ ଚାମଚ, ହଲ୍ଦି ପାଉଡର 1 ଚାମଚ, ତାପରେ ଟିକେ ସନ୍ତୁଲିଲା ନିକା ଛାଡ଼ିଦେମା। ହଲ୍ଦି ପାଉଡର ଦେଲେ ନି କଲର୍ର ଫ୍ଲେଭର୍ ବି ଆଏସି, ହେଥିର୍ଲାଗି ମୁଇଁ ହଲ୍ଦି ପାଉଡର ବି ୟୁଜ୍ କରିଛେଁ। ମୁଇଁ ନେଇଛେଁ ହାଫ୍ ଚାମଚ ନୁନ୍, ଆପଣମାନେ ନିଜର୍ ଅନୁସାରେ ବି ଦେଇପାରବେ। ମୁଇଁ ନେଇଛେଁ ହାଫ୍ ଚାମଚ। ତାପରେ ଦେମା ଆମେ ଏଥି ଧନିଆ ପତର୍। ଏଇଟା ଦେଖୁନ୍, ମିଲ୍ ମେକର୍ର ଭର୍ତ୍ତା ବନେଇନେଲି। 1 ଗ୍ଲାସ୍ ମୁଇଁ ଇଟା ଅଟା ନେଇଛେଁ, ହାଫ୍ ଚାମଚ ନୁନ୍ ନେମି। 1 ଗ୍ଲାସ୍ ମୁଇଁ ଅଟା ନେଇଛେଁ, ହାଫ୍ ଚାମଚ ନୁନ୍ ଦେଇଛେଁ, କସ୍ତୁରୀ ମେଥି ଟିକେ ଦେଇଛେଁ, ତାପରେ ଧନିଆ ପତର୍ ଦେଲି, ତାପରେ ବ୍ଲାକ୍ ପାଉଡର୍ ଟିକେ, ଆଉ 1 ଚାମଚ ତେଲ୍ ଦେମି। ଏଟା ଟିକେ ପାଏନ୍ ଦେଇକରି ମୁଇଁ ଚିଟକି ନେମି। ଟିକେ ଟିକେ ପାଏନ୍ ଦେଇକରି ଚିଟକିଲେ ଭଲ୍ ହେସି। ବେଶୀ ପାଏନ୍ ଦେଲେ ପୁରା ଲଟକି ଲଟକି ଯାଏସି, ହେଥିର୍ଲାଗି ମୁଇଁ ଟିକେ ଟିକେ ପାଏନ୍ ଦେଇକରି ଚିଟକିମି। ମ୍ୟାଗି ମସଲା ମୁଇଁ ଦେମି, ଦେଖୁନ୍। ତାପରେ ମୁଇଁ ଦେମି ମିଟ୍ ମସଲା। ସବୁକେ ମିକ୍ସ କରମି ସୋୟାବିନ୍ର। ଦେଖୁନ୍, ଅଟାର ଡୋ ବନେଇନେଲି ପୁରା। ଏଟାକେ ବେଲମା ରାଉଣ୍ଡ ହିସାବେ। ତାପରେ ମିଲ୍ ମେକର୍ର ଭର୍ତ୍ତା ଯେନ୍ ବନେଇଥିଲି, ଏଥି ଦେଇନେମି। ଆପଣମାନେ ବି ଘରେ ବନେଇ ଦେଖୁନ୍ ସୋୟାବିନ୍ର ପରଠା। ଏଟା ସୋୟାବିନ୍କେ ମୁଇଁ ପୁର୍ ଭରି କରି ଏଟା ଗୋଲ୍ କରି ସେପ୍ କରିଛେଁ। ତାପରେ ଏଟାକେ ବେଲମି ମୁଇଁ। ତାୱାରେ ମୁଇଁ ଏଟା ବସେଇ ନେଇଛେଁ, ଗୋଲ୍ କରି ସେପ୍ କରି କରି ମୁଇଁ କାଟିଛେଁ ପହେଲା। ତାପରେ ତାୱାରେ ବସେଇଛେଁ। ଦେଖୁନ୍, ଏଟା ଲେହେଟେଇ ନେମା। ଆଲୁ ପରଠା ଯେନ୍ତା ବନାସନ୍, ଏଟା ମୁଇଁ ସୋୟାବିନ୍ ପରଠା ବନେଇଛେଁ। ସେମ୍ ପ୍ରୋସେସ୍ ଥି ହେସି ଆଲୁ ପରଠା, ସୋୟାବିନ୍ ପରଠା। ମୁଇଁ ତେଲ୍ ତେଲ୍ ଟିକେ ଟିକେ ଦେଇ ନଉଛେଁ। ଆପଣମାନେ ଶୁଖା ବି ଖାଇପାରବେ, ତେଲ୍ ଦେଇକରି ବି ଖାଇପାରବେ, ଏଥି ଘି ବି ଆଡ଼୍ କରିପାରବେ। ଇଟା ମୁଇଁ ତେଲ୍ ଦେଇକରି କରୁଛେଁ। ଘି ଆଡ଼୍ କଲେ ବି ବହୁତ ବଢ଼ିଆ ଲାଗ୍ସି। ଛୋଟ୍ ଛୁଆମାନଙ୍କୁ ଲଞ୍ଚ ବକ୍ସରେ ସ୍କୁଲ ଟାଇମ୍ରେ ଇଟା ବନେଇ କରି ଦଉନ୍, ବହୁତ ଖୁସ୍ ହେବେ। ଦେଖୁନ୍, ଇଟା ସୋୟାବିନ୍ ପରଠା ରେଡ଼ି ହେଇଯାଇଛେ ପୁରା। ଦେଖୁନ୍, ରେଡ଼ି ହେଇଗଲା ନ ମୋର୍ ସୋୟାବିନ୍ର ପରଟା। ଇଟା ସସ୍ ଥି ଖାଇପାରବେ ଆଉ ଚଟନୀରେ ବି ଖାଇପାରବେ। ମୁଇଁ ଏଠି ସସ୍ ନେଇଛେଁ, ଦେଖୁନ୍। ଯଦି ଇ ଭିଡ଼ିଓକେ ଆପଣମାନଙ୍କୁ ଭଲ୍ ଲାଗୁଛେ, ସବସ୍କ୍ରାଇବ୍, ଲାଇକ୍ ଆଣ୍ଡ କମେଣ୍ଟରେ ବତାବେ କେନ୍ତା ହେଇଛେ ଇ ପରଟା।